ଜୟ ଜଗନ୍ନାଥ, ସମସ୍ତଙ୍କୁ ମୋର ଜୁହାର। ମୁଇଁ ଆପଣମାନଙ୍କର ସୁରଞ୍ଜନ ଆଉ ଥରେ ଗୁଟେ ନୂଆ ଷ୍ଟୋରିଟେ ନେଇକରି ଆଇଛେଁ। ଆଶା କରୁଛେଁ ଇ ଷ୍ଟୋରିଟା ଭେଲ୍ ଭଲ୍ ଲାଗ୍ବା ଆପଣମାନଙ୍କୁ। ଏନ୍ତି ଲାଇକ୍ କରୁଥିବେ, କମେଣ୍ଟ ଦଉଥିବେ, ଯାର୍ ଦ୍ୱାରା କି ମତେ ଭଲ୍ ଲାଗ୍ବା ଆଉ ମୁଇଁ ନୂଆ ନୂଆ ଭିଡ଼ିଓ ବନଉଥିମି। ଆଜି ଯେନ୍ ଷ୍ଟୋରିଟା କହେମି, ସେଟା ଗୁଟେ ମଦୁଆର ଲାଇଫଷ୍ଟାଇଲର ଷ୍ଟୋରିଟେ। ତେଣୁ ଆପଣମାନେ ଶୁଣନ୍ତୁ ଭଲସେ ଆଉ କମେଣ୍ଟ ଦେବେ। ଗୁଟେ ଗାଁରେ ଗୁଟେ ମଦୁଆଟେ ଥିସି। ସବୁଦିନ ପି ଖାଇକରି ଶୁଇବାଟା ତାର୍ କାମ୍ ଏ। ମଦ ମାଂସ, ମଦ କୁସନା ପି ଖାଇକରି ସେ ଶୁଇବାଟା ତାର୍ କାମ୍ ଏ। ସେ ଘରୁ ପଇସା ଚୋରି କରି ନେଇ ଯାଏସି, ଘରର୍ ସାମାନ ପତ୍ର ବିକ୍ରି କରି ଗହନା ଦେଇଦେବା ଆଉ ପିଇବା, ଏ ତାର୍ ନିତିଦିନିଆ କାମ୍ ଏ। ବଲେ ଦିନେ ଏନ୍ତା ରାସ୍ତା କଡ଼ରେ ସାଇଡ୍ ଆଡ଼େ ସିଏ ପିଇକରି ଶୁଇଦେସି। ବଲେ ଗୁଟେ ଶିକ୍ଷିତ ଲୋକଟେ ସେ ରାସ୍ତାରେ ଯାଏସନ୍, ଗୁଟେ ବୁଢ଼ା ଲୋକଟେ। ବଲେ ସେ ତାକେ କହେସନ୍, "ବାବୁରେ, ତୁଇ ଯେନ୍ ଶୋଇଛୁ ପି ଖାଇ କରି, କାମ୍ ଧନ୍ଦାଟେ କରତୁ, ବଲେ ଆରାମସେ ତୁଇ ସୁଖେ ନାଇଁ ରହେତୁ କେଁ? ତୋର୍ ପରିବାର ସୁଖେ ନାଇଁ ରହେତେ କେଁ? ସବୁ ଆଶା ତୋର୍ ପୁରା ହେତା, ଶାନ୍ତିରେ ରହେତୁ," ଏନ୍ତା କହେଲେ। ସେ ମଦୁଆ ରେସ୍ପନ୍ସ କାଣା ଦେଲା ଜାନିଛନ୍? ରିପ୍ଲାଏ ଦେଲା ସେ, "ହଉ ଆଜ୍ଞା, କିଏ କହେଲା ମୁଇଁ ସୁଖେ ନାଇଁ ନ ହୋ? କିଏ କହେଲା ମୁଇଁ ଶାନ୍ତିରେ ନାଇଁ ନ ହୋ? ଦେଖୁନ୍, ସକାଲ ପାଏଲେ ମୁଇଁ ପୁରା ସବୁଦିନ ମଦ ମାଂସ ଖାଉଛେଁ, ଆଉ ବିନ୍ଦାସ ଅଚିନ୍ତା ଶୋଉଛେଁ, ପୁରା ଶାନ୍ତିରେ ପୁରା। ଆପଣ ଶୁଇ ପାରୁଛନ୍ କେଁ?" ପଚାରଲା ତାହାକୁ। "ଆପଣ ସବୁଦିନ ରାତି ଦିନ କରି କରି ଗାଏ ବଲଦ ବାଗିର୍ ଖଟଲା ବାଗିର୍ ଖଟିଛନ୍, ରାତି ଝୁମରା ନାଇନ ଆପଣଙ୍କର ଆଖି, ଆଉ ପଇସା କମଉଛନ୍। ଆପଣଙ୍କର ଜୀବନ ଥି ଶାନ୍ତି ଅଛେ କେଁ? ଖୁସି ଅଛେ କେଁ? ଆପଣଙ୍କର ଲାଇଫରେ ଜୀବନ ଥି କେବେ ବି ନାଇନ ଆଜ୍ଞା ଖୁସି। କିନ୍ତୁ ମତେ ଦେଖ, ପୁରା ମୁଇଁ ରଜା ଏ, ପୁରା ରଜା ବାଗିର୍ ମଦ ମାଂସ ଖାଉଛେଁ, ପିଉଛେଁ ଆଉ ଶୋଉଛେଁ। ଇଟା କହେସନ୍ ଶାନ୍ତି ଏ।" ବଲେ ସେ ଶିକ୍ଷିତ ଲୋକଟା କହେଲେ, "ଦେଖ ବାବୁ, ବେଲ୍ ଥାଉଁ ଥାଉଁ ସୁଧରି ଯା, ନହେଲେ ବହୁତ ଅସୁବିଧା ହେବା।" ବେଲେ ତାପରେ ପଲାଲେ ସେ। ସେ ମଦୁଆର ଦିଟା ଛୁଆ ଦେସନ୍ ଆଜ୍ଞା, ଗୁଟେ ପୁଅଟେ, ଗୁଟେ ଝିଅଟେ। ପୁଅଟା ମେଟ୍ରିକ୍ କ୍ଲାସ୍ ପାସ୍ ପଢୁଥିସି, ଆଉ ଛୁଆଟା 2-3 କ୍ଲାସ୍ ପଢୁଥିସି। ସରକାରୀ ସ୍କୁଲରେ ପଢସନ୍। ବହୁତ ଅଭାବ ଅସୁବିଧାରେ ପଢସନ୍ ସେମାନେ। ବହୁତ ଅଭାବ ଅସୁବିଧାରେ ପଢସନ୍ ସେମାନେ। ଯେତେବେଲେ ମେଟ୍ରିକ୍ କ୍ଲାସ୍ ଏକ୍ଜାମ୍ ଦେବା, ତାର ପୁଅଟା ରିଜଲ୍ଟ ଯେତେବେଲେ ଆସବା, ସେ ଫାର୍ଷ୍ଟ କ୍ଲାସ୍ ପାଏସି। ବହୁତ ବଢ଼ିଆ ମାର୍କ ରଖିଥିସି। ଆଉ ଦୁଇ ଜଣ ତାର ସାଙ୍ଗ ଥିସନ୍ ସେ ପିଲାର, ସେମାନେ ତର୍ସର ଥାର୍ଡ କ୍ଲାସ୍, ଥାର୍ଡ କ୍ଲାସ୍ ପାଇଥିସନ୍ ଆଉ ପାସ୍ କରିଥିସନ୍। କିନ୍ତୁ ଯେତେବେଲେ କଲେଜ ଆଡମିସନ୍ କରସନ୍, ସେ ଟାଇମ୍ରେ ସେ ମଦୁଆର ପୁଅର ଆଡମିସନ୍ ହେଇ ନାଇଁ ପାରେ। କାଏଁ ଲାଗି କି ତାର ପାଖେ ପଇସା ନାଇଁ ଥାଏ। ତାର ବାପା ତ ଯାହା ସେ ଏକରେ ତ କମାବାର୍ ନାଇଁ, ଦୁଇରେ ଯାହା ଘରେ ଅଛେ ସବୁ ବିକି କରି, ଚୁରେଇ ନେଇକରି ମଦ କୁସନା ପିଇ ଦଉଛେ। ବେଲେ ସେ ଯେନ୍ ଥାର୍ଡ କ୍ଲାସ୍ ପାଇଥିଲେ ପିଲା ଦୁଇଟା, ସେମାନେ କଲେଜ ପଢ଼ି ସାରିଲେ, +2 ସାରିଲେ, +3 ବି ସାରିଲେ ଏନ୍ତା ଥାର୍ଡ କ୍ଲାସ୍ରେ। ଆଉ ତାକର୍ ପାସେ ଯେହେତୁ ପଇସା ଥିଲା, ସେମାନେ ଛୁଟିଆ ମୁଟିଆ ଚାକିରି କରି ପକାଲେ। କିନ୍ତୁ ମଦୁଆର ପୁଅଟା, ସେ ତ ମେଟ୍ରିକ୍ ପାସ୍ କଲା ଫାର୍ଷ୍ଟ କ୍ଲାସ୍, ସେ କିଛି ପଢ଼ା ଛାଡ଼ଲା ବେଲୁ ପଇସା ଅଭାବ, ଘର୍ ଯେନ୍ଟା ଇଟା ଘର୍ ଥିଲା, ସେଟା ଏଛିନକା ଚାଲ୍ ଘର୍ ହେଇଗଲାନ। ସେଟା ବହୁତ ଅସୁବିଧା, ଅଭାବ ଅସୁବିଧାରେ ଚାଲୁଛେ ଦିନ ତକ। ବେଲେ ସେ ପଢ଼ି ନା ପାରଲା, ସେ ବାଧ୍ୟ ହେଇକରି ଲେବର କାମ କରି ଗଲା। ସେ ଲେବର କାମ କଲା ଆଉ ଘର୍ ଚଲାବା ସେ ତାର୍ ପୁଅଟା। ଯେନ୍ ବୟସେ ସେ ବହି ଖାତା ଧରବାର୍ କଥା, ସେ ବୟସେ ସେ କୁଇଡ଼ ଗଇନ୍ତି ଧରିକରି କାମ କଲା, ପରଘର୍ କାମ ଫେର୍। ଦିନ ଆସଲା, ମଦୁଆଟା ସବୁଦିନ ପିଇସି, ପିଇ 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 କରି କରି ତାକେ ବେମାର ହେଇଗଲା ଆଜ୍ଞା, ତାର୍ ଲିଭରଟା ଖରାପ ହେଇଗଲା। ତାକେ ହସ୍ପିଟାଲ ନିଆଗଲା। ଛୋଟିଆ ହସ୍ପିଟାଲରେ ତାର୍ କାମ ନାଇଁ ହେଲା, ସେଟା ବଡ଼ ହସ୍ପିଟାଲକେ ରେଫର କରାଗଲା। ସେନୁ ତାର୍ କନିଆର ଯାହା ସୁନା ରୂପା ଥିଲା, ଜମି ବାଡ଼ି ଥିଲା, ଟିକେ ରଚି ଯାହା ଥିଲା, ସବୁ ବିକିଦେଲେ ଆଜ୍ଞା, ଆଉ ତାକେ ଭଲ୍ କରି କରି ଆନଲେ। କିନ୍ତୁ ଭଲ୍ ତ ହେଇଲା ଆଜ୍ଞା, କିନ୍ତୁ କିଛି କାମ ଧନ୍ଦା ସେ କରି ନା ପାରଲା। ସିଧା ସିଧା କହବାର୍ କେ ବୋଲେ ତାର୍ ଜୀବନ ବରବାଦ ହେଇଗଲା, ତାର୍ ଛୁଆକେ ପଢ଼େଇ ନା ପାରଲା, ସେ ଲେବର କାମ କରି ଯାଉଛି। କିନ୍ତୁ ଭାବୁନ୍, ସେ ଯେନ୍ ସେ ପିଲାର ତାର୍ ଯୁଡ଼େ ସାଙ୍ଗ, ସେମାନେ ଥାର୍ଡ କ୍ଲାସ୍ ପାଇକରି ଚାକିରି କରି ପାରଲେ, କିନ୍ତୁ ମଦୁଆର ପୁଅଟା ଫାର୍ଷ୍ଟ କ୍ଲାସ୍ ପାଇକରି ଚାକିରି କରି ନା ପାରଲା। ତାର୍ କେତେ ବ୍ୟାଡ୍ ଲକ୍ ନା, ଭାବଲେ ତ ମତେ ବହୁତ ଖରାପ ଲାଗ୍ସି। ତାରପରେ ସେ ମଦୁଆଟା ଦିନେ ଏନ୍ତା ଖଟେ ଶୋଇଥିସି ଆଉ ଭାବୁଥିସି, ମୋର୍ ଛୁଆ କେତେ ବଢ଼ିଆ ପଢୁଥିଲା, ସେ ଏଛେନ୍ ଗୁଟେ ଅଫିସର ହେଇଥିତା। ଯେନ୍ ମାନେ ଭଲ୍ ନାଇଁ ପଢୁଥାଇ, ସେମାନେ ଆଜକା ଅଫିସର ହେଇଛନ୍। ଏଇଟା ସବୁ ମୋର୍ ଲାଗି ହେଇଛେ ବୋଲିକି ସେ ଭାବଲା ନିଜକେ, ସେ ବୁଝି ପାରଲା ସେ ଟାଇମ୍ରେ। କିନ୍ତୁ ଭାଗ୍ୟର ବିଡ଼ମ୍ବନା ଦେଖୁନ୍, ସେତେବେଲେ ବୁଝଲେ ଲାଭ କାଣା ଦେବା? ତାର୍ ପାଖେ ନା ଅଛି ପୁଅର କ୍ୟାରିୟର, ନା ଅଛି ଘରବାଡ଼ି, ନା ଅଛି ସମ୍ପଦ, ଜମିବାଡ଼ି କିଛି ନାଇଁ ନା, ସବୁ ହରେଇ ସାରିଥିଲା। କାମ କରି ବି ଯାଇ ନାଇଁ ପାରଲା ସେ। ଆଉ ତାନୁ ବେଶୀ ତାକେ ଆଘାତ କଲା, ଯେନ୍ ମା ବାପା ବୁଢ଼ା ବୁଢ଼ୀ ହେଇଯାଇଥିଲେ ନ, ସବୁ ଦାୟିତ୍ୱ ତାର୍ ଉପରେ, ମଦୁଆ ପୁଅ ଉପରେ ଦେଇଯାଇଥିଲେ, ସେମାନେ ଫେର୍ ଆଜକା କାମ କରି ବାହାରିଛନ୍। କାମ କରୁଛନ୍ ବୋଇଲେ ଯାଇ ପରିବାରଟା ଚଲୁଛେ। ଆଉ ତାର୍ ଭେଣ୍ଡିଆ ପୁଅ ଯିଏ କି ମଦ ମାଂସ ପିଇକରି ତାର୍ ଘର ଦୁଆର ସବୁ ବରବାଦ କରିଦେଲା, ତାର୍ ଜୀବନ ବରବାଦ କରିଦେଲା, ତାର୍ ଛୁଆମାନଙ୍କର ଜୀବନ ବି ବରବାଦ କରିଦେଲା, ସେ ଖଟେ ଶୋଇଛେ। ଆଉ ସେ ମା ବାପା, ବୁଢ଼ା ମା ବାପାଙ୍କର ସମ୍ପଦ ଖାଉଛେ ପୁଅର ବି। ଏଇଟା ବହୁତ ଦୁଃଖ ଭରା କଥା ଆଜ୍ଞା। ଆମର୍ ମାନଙ୍କର ଜୀବନ ଥି ବି ଲାଗୁଛେ। ଏଇଟା ବୁଝବାର୍ ଲାଗି ଚେଷ୍ଟା କରୁନ୍ ଆପଣମାନେ। ଷ୍ଟୋରିଟା ଏତେ ଥିଲା। ଆଶା କରୁଛେ ଆପଣମାନଙ୍କୁ ଭଲ୍ ଲାଗିଥିବା। ଯଦି ଆପଣ ଏନ୍ତା ହଉଛନ୍ କି ଆପଣଙ୍କର ନିଜ ଲୋକମାନେ କିଏ ଏନ୍ତା ଅଛେ ବୋଇଲେ ତାକେ ସୁଧରାବାର୍ ଲାଗି ଚେଷ୍ଟା କରୁନ୍। ଆଉ ବୁଝଉନ୍, ଏନ୍ତା ବୁଝଉନ୍। ମୋର୍ ଇ ଭିଡ଼ିଓ ମାନେ ସବୁ ସମାଜ ସଚେତନ ୟୁଟ୍ୟୁବ୍ ଚ୍ୟାନେଲ୍ରେ ଅଛେ, ଯାଇକରି ଟିକେ ଦେଖୁନ୍। ଆଉ ଟିକେ ଭଲ୍ ଲାଗ୍ବା ହେଲେ ଲାଇକ୍ କରବେ ଆଉ ସବସ୍କ୍ରାଇବ୍ କରବେ ଟିକେ। ମୁଇଁ ଚାହୁଁଛେଁ ଦୁନିଆଟା ସଚେତନ ହଉ। ମତେ ଲାଇକ୍ ଦରକାର ନାଇଁ ଆଜ୍ଞା, କିନ୍ତୁ ଦୁନିଆ ସଚେତନ ହଉ। ସେଥିର୍ଲାଗି ସବସ୍କ୍ରାଇବ୍ କରୁନ୍, ଯାହାର ଦ୍ୱାରା କି ମତେ ଭଲ୍ ଲାଗ୍ବା, ମୁଇଁ ଆଉ ଭିଡ଼ିଓ ଏନ୍ତା ବନାବି। ଧନ୍ୟବାଦ। ଜୟ ଶ୍ରୀ ରାମ।